ଜୁହାର, ଜୟ ମା ସମଲେଇ, ଜୟ କଂଗ୍ରେସ, ଜୟ କୋଶଲ। କାଲି ମୁଇଁ ବୀରମହାରାଜପୁର ପାଖାପାଖି ବହୁତ ଗାଁକେ ଯାଇଥିଲି, ବୁଲାବୁଲି କରୁଥିଲି। ଆଉ ସନ୍ଧ୍ୟାରେ ବଡ଼ ବରଡାକଟା ଗାଁରେ ଯେନ୍ ମାହେଶ୍ୱରୀ ମନ୍ଦିର ପ୍ରତିଷ୍ଠା କରୁଛନ୍, ସେନ୍କେ ମତେ ଡାକିଥିଲେ, ସେନ୍କେ ବି ଯାଇଥିଲି। ସେନ ଗୋଟେ ସାଂସ୍କୃତିକ କାର୍ଯ୍ୟକ୍ରମ ହଉଥିଲା, ସେନ୍କେ ଯାଇଥିଲି। ତ ଆମର୍ ଅଞ୍ଚଳର ବହୁତ ଭାଇ ବହେନ ମାନଙ୍କର ସାଙ୍ଗେ ଦେଖା ହେବାର, କଥା ହେବାର ସୁଯୋଗ ମିଲିଥିଲା ମତେ। ସାଂସ୍କୃତିକ କାର୍ଯ୍ୟକ୍ରମ ତ ବହୁତ ବଢ଼ିଆ ଥିଲା, ଦେଖିକିରି ବହୁତ ଖୁସି ଲାଗଲା। ଆମର୍ ଅଞ୍ଚଳରେ ଏତେ ବଢ଼ିଆ ବଢ଼ିଆ କଳାକାର ଅଛନ୍, ଯେନ୍ମାନଙ୍କୁ ସୁଯୋଗ ମିଲଲେ କାଣା କାଣା କରିପାରତେ, ହେଟା ତ ମୁଇଁ ସବୁବେଲେ କହି ଆସିଛେଁ। ଆଉ ଆଗକେ ସୁଯୋଗ ପାଇଲେ ସେମାନଙ୍କର ଲାଗି ବହୁତ କିଛି କରିପାରମା, ଆମେ ସବୁ ମିଶିକିରି, ଆମର୍ ଅଞ୍ଚଳର ଲୋକମାନେ ମିଶିକିରି। କାଲି କିନ୍ତୁ ଯେତେବେଲେ ମୁଇଁ ଯାଉଥିଲି, ଆମର୍ ଯେନ୍ ଫଙ୍କସନ୍ ଥିଲା, ସନ୍ଧ୍ୟାରେ ଯେନ୍ ସାଂସ୍କୃତିକ କାର୍ଯ୍ୟକ୍ରମ ଥିଲା, ସେନ୍କେ ଗଲା ବେଲକେ ବୀରମହାରାଜପୁରରୁ ସେ ଗାଁକେ ପହଞ୍ଚିଲା ଭିତରେ ବହୁତ ଲୋକର ସାଙ୍ଗେ, ଆମର ଅଞ୍ଚଳର ଭାଇମାନଙ୍କର ସାଙ୍ଗେ ମୁଇଁ କଥା ହଉଥିଲି। ସେମାନେ କାଣା ସେ ଏରିଆର ପ୍ରୋବ୍ଲେମ ଅଛେ, ସେଟା ଜାନବାର ଲାଗି ଚେଷ୍ଟା କରୁଥିଲି। ଯଦିଓ ଆଗରୁ ବି ମୁଇଁ ଜାନିଛେଁ, ଶୁନିଛେଁ, କିନ୍ତୁ ଆହୁରି ବି ସେମାନଙ୍କରନୁ କିଛି ଶୁନବାର ଲାଗି ଚେଷ୍ଟା କରୁଥିଲି। ଗୁଟେ ପିଲାଟେ ମତେ କହେଲା, "ଦେଖୁନ୍ ଆଜ୍ଞା, ଆଜକାଲିର ପିଲାମାନେ ମାନେ କେତେ ଜାନଲେନ ଏଇ ସୋସିଆଲ ମିଡିଆନୁ ପଢି ପଢିକିରି।" ମତେ କହେଲା ଯେ ଆଜ୍ଞା, ଆମର ବୀରମହାରାଜପୁରରେ ଆମର ଯେନ୍ ଓଏଭି, ଯେନ୍ ଓଡ଼ିଶା ଆଦର୍ଶ ବିଦ୍ୟାଳୟ ଯେନ୍ ହେଇଛେ, ସେଟା ହେଇ ତ ଯାଇଛେ, କିନ୍ତୁ ଯେନ୍ ପିଲାମାନେ ଗାଁ ଭିତରୁ ଆସିକିରି ପଢବେ, ସେମାନଙ୍କର ଲାଗି ହଷ୍ଟେଲ ଫେସିଲିଟି ନାଇଁନ। ମୁଇଁ ତାର କଥାକେ ଭାବଲି ଯେ ହଷ୍ଟେଲ ଫେସିଲିଟି ନାଇଁନ ବୋଲେ ତୁମେ ବାହାରେ କାଏଁ ନାଇଁ ରହବାର ପଢବାର? ସାଧାରଣ କଥା ହେ। କିନ୍ତୁ ସେ ମତେ କହେଲା ଯେ ଆଜ୍ଞା, ଗରିବ ଲୋକମାନେ ଯେନ୍ମାନେ ଅଛନ୍, ସେମାନେ ବାହାରେ କେନୁ ରହିକିରି ପଢି ପାରବେ ଆଜ୍ଞା? ବହୁତ ସେ ମତେ କହେଲା, ଆମର ଏନ୍ତା ଏନ୍ତା ଝିଅମାନେ ଅଛନ୍, ଏନ୍ତା ଏନ୍ତା ବହେନମାନେ ଅଛନ୍, ଯେନ୍ମାନଙ୍କର ବହୁତ ଟ୍ୟାଲେଣ୍ଟ ଅଛେ ପାଠ ପଢାତି, କିନ୍ତୁ ସେମାନେ ଆସିକିରି ଓଏଭିରେ ରହିକିରି ପାଠ ପଢି ନାଇଁ ପାରବାର୍, କାରଣ ସେମାନଙ୍କର ପାଖେ ସେତ୍କି ପଇସା ନାଇଁନ କି ସେମାନେ ସେନୁ ଆସିକିରି ଅଲଗା ଜାଗାରେ ଭଡ଼ାଟେ ନେଇକିରି କି କେନୁ ରୁମଟେ ନେଇକିରି ରହିବେ ଆଉ ସେ ସ୍କୁଲରେ ପାଠ ପଢବେ। ହଷ୍ଟେଲ ଫେସିଲିଟି ନାଇଁନ। ମାନେ ଏଟା ଗୁଟେ କେତେ ଛୋଟଟେ କଥା ହେ। ଯଦି 25 ବର୍ଷ ସରକାର ରହିକିରି ଯଦି ଏତ୍କି ଛୁଟିଆ କଥାଟେ ଆମର ଅଞ୍ଚଳରେ ସେନୁ ଯିଏ ବି ଅଛନ୍, ଆମର ପୁରା ବଲାଙ୍ଗୀର ସୋନପୁରରେ ମିଶେଇକିରି ଯେନ୍ ଆମର ମେମ୍ବର ଅଫ ପାର୍ଲାମେଣ୍ଟ ବି ଅଛନ୍, ସେମାନେ ଯଦି ଦେଖିଥିତେ ଇ ଜାଗାଟା, ମତେ ଲାଗୁଛେ ଏଟା ଆଗରୁ ହେଇଯାଇଥିତା। କିନ୍ତୁ ନାଇଁ ହେବାର୍। ଯାହାର ପାଖେ ପଇସା ଅଛି, ସେ ଖାଲି ସେ ଗାଁ ପାଖ ସେନୁ ରହେବା ଆଉ ସେ ପାଠ ପଢି ପାରବା। ନାଇଁ ହେଲେ ବାକି ମାନେ ନିଜର ନିଜର ଗାଁ ଭିତରେ ଯେନ୍ ଯେନ୍ ସ୍କୁଲ କଲେଜ ଅଛେ, ଆଉ ଆପଣ ମାନେ ସ୍କୁଲ କଲେଜର ଅବସ୍ଥା ତ ଜାନିଛନ୍। ସ୍କୁଲ କଲେଜ ତ ଅଛେ, ବହୁତ ଜାଗାରେ କଲର ଫଲର ମରା ହେଇଛେ, ମସ୍ତ ହେଇଛେ, କିନ୍ତୁ ଭିତରେ ଟିଚର ନାଇଁନ ଆଜ୍ଞା। ବୋଇଲେ ଯେନ୍ ଜେନେରେସନକେ ପାଠ ପଢାବାର ନୁ ଆମେ ଦୂରେ ରଖୁଛୁଁ, ସେ ଜେନେରେସନ ଆଗକେ ଯାଇକିରି କାଣା କରବା? ଯଦି ମୁଇଁ ଇଟାକେ କହେମି ଯେ ଆମର ଅଞ୍ଚଳରେ ଏଟା ନାଇଁ ହେବାର୍, ବାକି ସମସ୍ତେ ଯଦି ମତେ କହେବେ ଯେ ମନୋଜ ମିଶ୍ର ଖାଲି ଆଞ୍ଚଳିକ ବୈଷମ୍ୟବାଦ ଉପରେ କହୁଛେ, ତ ମୁଇଁ କାଣା ଭୁଲ କରୁଛେ ମୋର ଭାଇ ବହେନ ମାନେ, ଆପଣ ମାନେ କହେଲେ? ଯଦି ହେ ଓଏଭିରେ ହଷ୍ଟେଲ ଫେସିଲିଟି ଥିତା, ସଭେ ଯଦି ଏନେ ରହୁଥିତେ ବୋଇଲେ ମୁଇଁ କହେତି କେଁ? ଚାଷୀ ପ୍ରାଧାନ୍ୟ ଅଞ୍ଚଳ ହେ ପୁରା ଆମର ବୀରମହାରାଜପୁର ନୁ ପୁରା ବଡ଼ ବରଡାକଟା ଯେନ୍ ଯାଇଥିଲି, ହେନୁ ସମସ୍ତେ ଯାକର 90% ଲୋକ ଚାଷ ଉପରେ ନିର୍ଭର କରସନ୍। ଆଉ ଜାନିଛନ୍, ବହୁତ ସମୟରେ ମରଡି ହେସି। ବର୍ଷା ସମୟରେ ଯେତେବେଲେ ବର୍ଷା ନାଇଁ ହେବା, ହେତେବେଲେ ତ ଚାଷ ନାଇଁ ହେଇପାରବାର୍, ଅଲଗା ସମୟରେ କାଣା ହେବା? ଆଉ ଆମର ହେ ପାଖେ ମହାନଦୀ ଅଛେ, ହରିହର ଜୋର ଅଛେ। ଆମର ହେନୁ ଯଦି ପ୍ଲାନ୍ କରିକିରି ଚାଷ ଜମିକେ ଯଦି ପାଏନ୍ ଅନା ଯାଇ ପାରବା, ଇରିଗେସନ ଫେସିଲିଟି ଯଦି ବଢ଼ିଆ କରାଯାଇ ପାରବା, ତାହେଲେ କାଁ ହେଲା ଯେ ଚାଷୀମାନେ ଦୁଖେ ରହେବେ କହୁନ୍ ତ? କାଁ ହେଲା ଯେ ସେମାନେ ମାନେ ନିଜର ରୋଜଗାର କରବାର୍ ଲାଗି ତାମିଲନାଡୁ ଯିବେ ଦାଦନ ଖଟବାର୍ ଲାଗି? ବହୁତ ଦୁଃଖର କଥା। ଖାଲି କୁର୍ସି ଲାଗି ଆମେ ଯଦି ଲଢ଼ମା ତ ନାଇଁ ହୁଏ ନା। ଆମର ଅଞ୍ଚଳର ଲୋକମାନଙ୍କର କଥାକେ ଆଗକେ ନେବାର ଦାୟିତ୍ୱ କାହାର ଆଏ? ଆମର ନେତାମାନଙ୍କର ଆଏ। ମୁଇଁ ନେତାମାନଙ୍କୁ ବି ହାତ ଯୋଡ଼ିକରି କହୁଛେ, ଯେନ୍ ମାନେ 25 ବରଷ ହେଲାନ ଶାସନ କରୁଛନ୍ କି ସେଣ୍ଟରରେ ଲାଷ୍ଟ 10 ବରଷ ହେଲାନ ଶାସନ କରୁଛନ୍, ଆଉ ଆମର ଇ ଅଞ୍ଚଳରେ ଯେନ୍ ମାନେ ପ୍ରତିନିଧିତ୍ୱ କରୁଛନ୍, ସେମାନେ କାଁ ହେଲା ଯେ ଏତେ ଅନଦେଖା କରୁଛନ୍ ଆଜ୍ଞା? କେହି କିଛି ନାଇଁ କହନ୍। ଆପଣ ଡରୁନ୍ ନାଇଁ। ଏଟା ଆଞ୍ଚଳିକ ବୈଷମ୍ୟବାଦ ନୁହେଁ। ଆମେ ଯଦି ଇ ଜାଗାର ନିଜର ନିଜର ଜାଗାର ଉପରେ ଯଦି କଥା ହେମା ବେଲେ ସାରା ଭାରତ ଏନ୍ତେ ଉନ୍ନତି କରବା। ମୁଇଁ ତ କହୁଛେ ଯେ ମୁଇଁ ଯଦି ମୋର ଇଲାକାକେ ଦେଖଲି, ଆଉ ଜଣେ ତାର ଇଲାକାର କଥା କହେଲା, ଆଉ ଜଣେ ତାର ଇଲାକାର କଥା କହେଲା, ଏନ୍ତା ହେଇକିରି ସମସ୍ତେ ମିଶିକିରି ତ ଭାରତର ଉନ୍ନତି ହେବା ନା। ମତେ ଆପଣମାନେ ଖାଲି କହି ଦଉଛନ୍ ଯେ ମୁଇଁ ଆଞ୍ଚଳିକ ବୈଷମ୍ୟବାଦ ଉପରେ କଥା କହୁଛେ। ମୁଇଁ ବିଲକୁଲ ନାଇଁ କହବାର୍। ଯେହେତୁ କିଛି ନାଇଁ ହେବାର୍, ହେଥିର୍ ଲାଗି କହୁଛେ। ବୁଝିପାରୁଛନ୍ ତ ଭାଇ ବହେନ ମାନେ? ଇଟା ହିଁ ଆମର ପାଖେ ମୌକା ଅଛି। ଆସୁନ୍ ଆମେ ସମସ୍ତେ ଏକଜୁଟ ହେମା ଆଉ ଆମର ଅଞ୍ଚଳର କଥା କହମା। ଜାନିଛନ୍, ଚାଷୀମାନେ ଯେତେବେଲେ ମତେ କାଲି ଗୁଟେ ଚାଷୀଟେ ମତେ କହୁଥିଲେ ଯେ ତାକର ଧାନ ଯେତେବେଲେ ସେ ବିକ୍ରି କରି ଆଏସନ୍, ମଝିରେ ମୁନ୍ସିମାନେ ତାକର ସାଙ୍ଗେ ବହୁତ ବଦମାସି କରସନ୍, ତାଙ୍କରନୁ ଲାଞ୍ଚ ନେସନ୍, ତାଙ୍କୁ କହେସନ୍ ତୁମର ଖରାପ ଧାନ ହେ, କମ୍ ଦାମରେ ବିକ୍ରି କରିଦେମୁ ବଲସନ୍। ଇ ସବୁ କାଣା ଆମେ ଚାହିଁଲେ ଠିକ୍ ନାଇଁ କରିପାରମା? କେତେ ଦିନ ଆଉ ଆମେ ଅଲଗା ଲୋକକୁ ଟାକମା? ଭାଇ ବହେନ ମାନେ, ଆସୁନ୍ ଆମେ ସମସ୍ତେ ମିଶିକିରି ଲଢ଼ମା। ଆମର ଅଞ୍ଚଳ ଲାଗି ଆମେ ଲଢ଼ମା। ଆମର ଅଞ୍ଚଳର ଉନ୍ନତି ଆମର ହାତେ କର୍ମା। କାଁ ବୋଲଛନ୍? ମିଶିକିରି ଲଢ଼ମା ତ? ଆଜି ତ ବଡ଼ ବଡ଼ଟା କଟା ଯାଇଥିଲି ମୁଇଁ ବୀର ମହାରାଜପୁର, ଫେର୍ କାଲି ଆଉ କେନ୍କେ ଯିମି, ଫେର୍ ସେନର୍ କଥା କହେମି। ଜୁହାର, ଜୟ ମା ସମଲେଇ, ଜୟ କଂଗ୍ରେସ।